ଏବେ ନା ପ୍ରାୟ ଲୋକ୍ କାଣା କି ମୋର୍ ଇଜ୍ଜତ୍ ନାଇଁ କରବାର୍, ମକେ ଇଜ୍ଜତ୍ ଦରକାର୍, ଇ ଜିନିଷ୍ ମାନେ ବେଶୀ କରୁଛନ୍। ବଟ୍ କାଏଁ କାଜେ ଆମେ ସେ ଜିନିଷ୍ ଚାହୁଁଛୁଁ, ସେଟା ବି ତ ନିଜେ ଜାନି ପାରବାର୍ ଅଛି ନା। ଯଦି ଆମେ ଇଜ୍ଜତ୍ ପାଏବା ପାଇଁ ଚାହୁଁଛୁଁ ଦୁସ୍ରା ଲୋକର୍ରୁ, ସେଥିର୍ କାଜେ ଆମକେ ମେହନତ୍ ବି କରବାର୍ ପଡ଼ବା ଟିକେ। ବଟ୍ ଆମେ କାଏଁ କରୁଛୁଁ କି ସେ ଉପରେ ମେହନତ୍ ପତର୍ ବି ନାଇଁ କରବାର୍ ନା। ତ ଆମେ କାଣା କରବାର୍ କଥା, ସେ ଜିନିଷ୍ ଉପରେ ମେହନତ୍ ବି କରବାର୍ କଥା। ତ ଆମେ ଦେଖମା ଫାଷ୍ଟ୍ କରି କାଣା କର୍ମୁ, କେନ୍ ଜିନିଷ୍ ଉପରେ ଧ୍ୟାନ୍ ଦେମା। ସବସେ ଫାଷ୍ଟ୍ ହେଲା କାଣା କି ଆମେ ଯେନ୍ ଲୋକମାନେ ଅଛନ୍ କିନି, ପାଖପାଲିନ ଆମର୍ ସାଙ୍ଗସାଥି ଅଛନ୍, ସେମନର୍ ସାଙ୍ଗେ ବେଶୀ କଲକଲ ହେବାର୍ ନାଇଁ ନା। ଯଦି କଲକଲ ବି ହେଲୁ ବେଲେ ନର୍ମାଲ୍ ରହେବାର୍ କଥା, ପଏଣ୍ଟ ଟୁ ପଏଣ୍ଟ କଥା କହେବାର୍ କଥା। ଯେତେବେଲେ ଆମେ ପଏଣ୍ଟ ଟୁ ପଏଣ୍ଟ କଥା କହେମୁ କିନି, ଆଉ ସାଇଲେଣ୍ଟ ରହିମୁ, ସେ ଟାଇମ୍ ନ କାଣା ହେବା, ଆମର୍ ଯେନ୍ କ୍ୱାଲିଟି ଅଛେ ସେଟା ଧୀରେ ଧୀରେ ଡେଭଲପ୍ ହେଇ ଯିବା। ଆଉ ଇ ଜିନିଷ୍ ଯଦି କରି ଆମର୍ଟା ଡେଭଲପ୍ ହେଲା ବେଲେ ଆମେ ପ୍ରାୟ ଜିନିଷ୍ ଯେନ୍ଟା ମାନେ କରି ନାଇଁ ପାରବାର୍, ସେ ଜିନିଷ୍ କରବାରେ ଆମକେ ବେଶୀ ପ୍ରକାରରେ ବେଲେ ବେଶୀ ପରିମାଣରେ ଆମକେ ଟାଇମ୍ ବି ମିଲବା। ଆଉ ଯଦି ଜଣେ ଲୋକକେ ଟାଇମ୍ ମିଲଲା ଠିକ୍ ସେ, ବେଲେ ସେ ଯେକୌଣସି ଜିନିଷ୍ ବି କରିପାରସି କିନି। ତ ହେତାର୍ କାଜେ ଆମେ ସେ ଜିନିଷ୍ ଉପରେ ଫୋକସ୍ କର୍ମା ଆଉ ବେଶୀ ଲୋକର୍ ସାଙ୍ଗେ କଥାବାର୍ତ୍ତା ନାଇଁ ହଉଁ। ପ୍ରତ୍ୟେକ ଲୋକର୍ କିଛି ନା କିଛି ଗୁଟେ ଭଲ୍ କ୍ୱାଲିଟି ଥିସି, ତ ସେ କ୍ୱାଲିଟି ମାନେ ଆମର୍ ପାଖେ ବି ଥିବା, ତାକର୍ ପାଖେ ବି ଥିବା। ଯଦି ଆମେ ଲୋକର୍ ପାଖେ ସବୁବେଲେ ସ୍ମାର୍ଟ ଦେଖେଇ ହଉଥିମୁ, ବେଲେ ଆମକେ ଲୋକମାନେ ବହୁତ ବେକାରଟା ବୋଲିକରି ବି କହେବେ। ତ ସେଥିର୍ କାଜେ ଆମକେ ଲୋକର୍ ସାମ୍ନା ନ ବି ସ୍ମାର୍ଟ ଦେଖେଇ ହେବାର୍ ନେଇ ନା। କାଁ ସୁଖେ ସୁଖେ ସ୍ମାର୍ଟ ଦେଖେଇ ହେମୁ, ଆଉ ପରେ ଆମେ ଲାଜ୍ ଲଜନା ହେବାର୍ ବି ଚାନ୍ସ ଥିସି, ଯଦି ଆମର୍ ଆଉ ଅଧିକ୍ କିଏ ଯଦି ସ୍ମାର୍ଟ ଟ୍ୟାଲେଣ୍ଟେଡ଼ ପର୍ସନ୍ ଯଦି ପଲେଇ ଆସ୍ଲା ସେ ଟାଇମ୍ ନ। ଆଉ ଏବର୍ କାଜେ ତ ପ୍ରତ୍ୟେକ ଲୋକକେ ପଇସା ଦରକାର୍। କିଏ ଏନ୍ତା ଲୋକ୍ ନେଇ ନା ଯେ ଯିଏ କି ମୋକେ ପଇସା ନେଇ ମିଲୁ ବୋଲି ଚାହୁଁଛେ। ତ ସେ ସାଙ୍ଗେ ସାଙ୍ଗେ ନା ଆମକେ ମନି ଆର୍ନ କରବା ସ୍କିଲ୍ ମାନେ ବି ଶିଖବାର୍ ଅଛେ। ଯଦି ଆମେ ସେ ଉପରେ ଧ୍ୟାନ୍ ଦେଲୁଁ, ଶିଖ୍ଲୁଁ, ବେଲେ ଆମର୍ ଟାଇମ୍ ତ ଆମର୍ ସେ ସ୍କିଲ୍ ଡେଭଲପମେଣ୍ଟ କରବାର୍ ଉପରେ ରହେବା। ଯେତେବେଲେ ଆମେ ସେ ସ୍କିଲ୍କେ ଡେଭଲପମେଣ୍ଟ କର୍ମୁ, ଆଉ ଆମର୍ଟା ଆମେ ଟାଇମ୍କେ ମ୍ୟାନେଜ୍ କର୍ମା, ସେ ଟାଇମ୍ ନ ଏକ୍ ତ ପଇସା ଆର୍ନ ହେବା, ତାପରେ ଆମେ ବେଶୀ ଲୋକର୍ କଣ୍ଟାକ୍ଟରେ ବି ନେଇ ରହୁନା। ଆମର୍ ଯେନେ ବି ପ୍ରିସିୟସ୍ ଟାଇମ୍ ଅଛେ, ଆମେ ଇ ଟାଇମ୍ ନ ଯଦି ଆମେ ୟଙ୍ଗ ଅଛୁଁ, ଟିନ୍ ଏଜ୍ ନ ଅଛୁଁ, କି 25-26 ବର୍ଷ ଭିତରେ ଅଛୁଁ, ବେଲେ ଆମର୍ ଯେନ୍ ଟାଇମ୍ ଅଛେ, ସେ ଟାଇମ୍କେ ପୁରା ଫୁଲ୍ ଏନ୍ଜୟ ସାଙ୍ଗେ ଆମେ ଆମର୍ କାମ୍ ଉପରେ ବି ଫୋକସ୍ କରବାର୍ ଅଛେ। ଗୁଟେ ଗୁଟେ ଲୋକ୍ କହେସନ୍ କି କାମ୍ କଲେ ବେଲେ ଏନ୍ଜୟ ନେଇ କରିପାରୁନା ନା, ବଟ୍ ସେଟା ଆମର୍ ଉପରେ ଡିପେଣ୍ଡ କରବା ଯେ ଆମେ କେନ୍ତା କାମ୍ କର୍ମୁ ଆର୍ ସେ କାମ୍କେ କେନ୍ତା କରି ମ୍ୟାନେଜ୍ କର୍ମୁ। ଯେତେବେଲେ ଆମେ କାମ୍କେ ଠିକ୍ ହିସାବ୍ ନ ମ୍ୟାନେଜ୍ କର୍ମୁ, ସେ ଟାଇମ୍ ନ ଆମକେ କାଣା ଦରକାର୍ ପଡ଼ବା କି ଆମକେ ଏନ୍ଜୟ କରବାକେ ବି ଆମକେ ଟାଇମ୍ ମିଲବା। ଆମର୍ ଯେନ୍ ଫ୍ରେଣ୍ଡ ସର୍କଲ୍ ବି ହେବେ, ସେମାନେ ବି ସେ ଟାଇମ୍ ନ ମେହନତ୍ କରବେ, ପରେ ଗୁଟେ ଦିନ୍ ବଙ୍କ ମାରବେ ଆଉ ଏନ୍ଜୟ କରବେ। ଗୁଟେ ଦିନ୍ ନାଇଁ ହେଲେ ବି ଯେନ୍ ଟାଇମ୍ ଅଛେ, ସେ ଟାଇମ୍ ନ ସେମାନେ ଏନ୍ଜୟ କରବେ। ତ ସେ ଜିନିଷ୍କେ ଭାବିକରି ଆମେ କାଣା କରବାର୍ ଅଛେ କି ଆମର୍ ଯେନ୍ ଟାଇମ୍ ଅଛେ, ସେଟାକେ ଠିକ୍ ସେ ଉପଯୋଗୀ କରବାର୍ ଅଛେ। ଆଉ ଯେନ୍ ନିଜର୍ କାମ୍ ମାନେ ଅଛେ କି ନି, ସେଟାକେ ନିଜେ କରବାର୍ କଥା। ଦୁସ୍ରା ଲୋକ୍ ଉପରେ ଭରସା କରି କରି ସେଟାକେ ଛାଡ଼ି ନାଇଁ ଦେବାର୍ ଅଛେ। ଯଦି ଆମର୍ଟାକେ ଆମେ ନିଜେ କଲୁଁ ବେଲେ ସେ ଟାଇମ୍ ନ ଆମକେ ଏକରେ ସେ ଜିନିଷ୍ ବିଷୟରେ ନଲେଜ୍ ହେବା, ତାପରେ ଆମେ ସେଟାକେ ଭଲ୍ସେ କରିପାର୍ମା। ଆଉ ଦୁଇରେ କାଣା ହେବା କି ଆମକେ କାମ୍ କରବାର୍ we ବି ଜାଣିପାର୍ମୁ। ଆଉ ଆମେ ଦୁସ୍ରା ଲୋକକେ ଯଦି ଦେଲୁ, ଆଉ ସେ ଯଦି କାମ୍କେ ଡିଷ୍ଟର୍ବ କରିଦେଲା, ନାଇଁ କରିପାରଲା ଠିକ୍ ସେ, ବେଲେ ଆମେ ନିଜକେ ନିଜ୍ ବହୁତ ରିଗ୍ରେଟ୍ ଫିଲ୍ କର୍ମୁ। ଛି, ମୁଇଁ କାଁ କାଜି ନାଇଁ କରି ସେ କାମ୍କେ ଆଉ ଅଲଗା ଲୋକକେ ଦେଇଦେଲି, ଏନ୍ତା ବି ହେସି କି ନି? ଆଉ ପରେ ସେ କଲା ଲୋକକେ ଆମେ ହୁର୍ମୁ, ଅଟୋମେଟିକ୍ ଏନ୍ତା ସିଚୁଏସନ୍ ବି ଆଏବା, ସେ ଯଦି ନାଇଁ କରିପାରଲା ବେଲେ। ତ ସେ ଟାଇମ୍ ନ ଲୋକ୍ ଆମକେ ପଛ୍ ଆଡ଼ୁ ବି ନେହେଲା କଥା ମାନେ କହେବେ କି ନି? ସେମାନେ ଆଗେ ଆଗେ କହେଲେ କରିଦିଅ ବୋଲିକରି, ଆଉ ଏବେ ମୁଇଁ ନାଇଁ କରି ପାରଲାକେ ମତେ କହୁଛନ୍ ବୋଲିକରି। ତ ସେ ଜିନିଷ୍କେ ଭାବିକରି ଆମେ କାଣା କରବାର୍ ଅଛେ କି ନିଜର୍ କାମ୍କେ ନିଜେ କରବାର୍ ଅଛେ। ଆଉ ଯେନ୍ଟା ଅଲଗା ଲୋକ୍ ବି କରିପାରବା, ସେ କାମ୍କେ ଅଲଗା ଲୋକ୍କେ ଦେଇଦେବାର୍ ଅଛେ। କାଏଁ କାଜେ ଅଲଗା ଲୋକ୍କେ ଦେଇଦେବାର୍ ଅଛେ କି ଯଦି କରି ଆମେ ଅଲଗା ଲୋକ୍ ବି ସେ କାମ୍ ଭଲସେ କରିପାରୁଛନ୍ ବେଲେ ସେ କାମ୍ ନ କରି କରି ଆମେ କାଏଁ କାଜେ ଟାଇମ୍ ୱେଷ୍ଟ କର୍ମୁ? ହେନ୍ତା ବି ଅଛେ କି ନି? ସେ ଟାଇମ୍ ନ ଆମେ ଆଉ ଅଲଗା କାମ୍ ବି କରିପାରୁ। ସେ କାଜେ ଆମେ ଆମର୍ ଟାଇମ୍ର ଭଲ୍ କରି ଇସ୍ତେମାଲ୍ କରି ଜାନବାର୍ ଅଛେ। ତ I Hope guys, ଇ ଭିଡ଼ିଓ ଭଲ୍ ଲାଗିଥିବା।